ନମସ୍କାର। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ମୋର୍ ନାଁ ଡୁଲେଶ୍ୱର ତାଣ୍ଡି। ଆପଣମାନେ ଯାକେ କି ଭଲ୍ ପାଇବା ଦେଇକିନା ରେପର ବନେଇଥିଲେ। ତ ମୁଇଁ ଗୁଟେ କଥାଟେ କହେମି, ଆମେ ହେନ୍ତା ସଦାବେଲେ ମ୍ୟୁଜିକ୍ ବନଉଥିସୁଁ, ମୁଇଁ ଯେନ୍ଟା କି ସଦାବେଲେ ମ୍ୟୁଜିକ୍ ବନଉଥିସି। ତ 2 ଦିନ ତଲେ ଗୁଟେ ଗୀତ୍ଟେ ମୁଇଁ ୟୁଟ୍ୟୁବ୍ ନେ ଅପଲୋଡ୍ କରିଥିଲି ମୋର୍ ନିଜର୍ ଚ୍ୟାନେଲ୍ରେ। ଏଟା ମୁଇଁ ନିଜେ କହୁଛେଁ କି ହେନ୍ତା ମିଶିକିନା ସାଙ୍ଗସାଥି ମାନେ କରୁଥିଲୁ ମ୍ୟୁଜିକ୍, ତ ସେ ଭିତରେ ଖରାପ ୱାର୍ଡଟା, ବହୁତ ଖରାପ ୱାର୍ଡଟା ସେଟା ଆକ୍ଚୁଆଲି, ମାନେ ବହୁତ ଖରାପ ଲାଙ୍ଗୁଏଜ୍, ହେନ୍ତା ନାଇଁ କହେବାର୍ କଥା ମକେ। ମାନେ ଝିଅମାନକେ, ଆମର ଲେଡ଼ିଜ୍ ପ୍ରତି ସେଟା ଗୋଟେ ବହୁତ ବହୁତ ବଡ଼ ଅସମ୍ମାନ ଏ। ମୁଇଁ ଜାଣି ପାରୁଛେ ନିଜର ଭୁଲ, ଏଟା ନାଇଁ କରବାର୍ କଥା। ତ ହେନ୍ତା କରିକିନା ଗାନା ଗୋଟେ ବନେଇ କରି ଫେର୍ ଅପଲୋଡ୍ ବି କରି ଦିଆ ହେଇଥିଲା ତାକେ। ତ ଇଟା ବହୁତ ବଡ଼ ଭୁଲ ଏ, ମୋର୍ ଦ୍ୱାରା ବହୁତ ବଡ଼ ଭୁଲ ହେଇଯାଇଛେ, ଯେନ୍ଟା କି ପରେ ମୁଇଁ ଡିଲିଟ୍ କଲି ସେଟାକେ। ତ ଡିଲିଟ୍ କଲେ ବି ମୁଇଁ କହୁଛେ କି ଇଟା ମୋର୍ ଦ୍ୱାରା ଆକ୍ଚୁଆଲି ବହୁତ ବଡ଼ ଭୁଲ ହେଇଯାଇଛେ। ତ ଆପଣମାନକେ ମୁଇଁ ହାତ ଯୋଡ଼ି କରି କ୍ଷମା ମାଗୁଛେ ଯେ ଏନ୍ତା ଭୁଲ ଆର୍ ମୁଇଁ କେଭେ ନାଇଁ କରେ, କି ଏନ୍ତା ମୁଇଁ ତ କହୁଛେ ଗୀତ୍ ଆର୍ ମୁଇଁ କେଭେ ନାଇଁ ବନା ହେନେ। କସମ ସେ ମୁଇଁ ସତ୍ କଥା କହୁଛେ, ମୋକେ ବହୁତ ଖରାପ ଲାଗଲା। କାଏଁଯେ କି ମୁଇଁ ନିଜେ ଜାନି ପାରଲି, ମୋକେ ପୁରା ଦିଲ୍ ସେ ଫିଲ୍ ହେଲା କି ବହୁତ ଖରାପ ଲାଙ୍ଗୁଏଜ୍ ମାନେ ୟୁଜ୍ ହେଇଛେ। ଆର୍ ଲୋକମାନେ ବହୁତ ଗାଲି ଦେଲେ ମୋକେ, ଯେନ୍ଟା କି ବହୁତ ଦିଲ୍ ସେ ଖରାପ ଲାଗଲା। ଆଗେ ହେନ୍ତା ନାଇଁ ଥାଇ, ଏବେ ହଠାତ୍ ଗାଲି ପଡ଼ବା ଦ୍ୱାରା ମାନେ ବହୁତ ଖରାପ ଲାଗଲା ମୋକେ। ଆଉ ମୋର୍ ନିଜର୍ ଭୁଲ୍ ଏ, ନିଜେ ମାନୁଛେ ମୁଇଁ, ବହୁତ ବହୁତ ବଡ଼ ଭୁଲ୍ କରିଦେଇଛେ ମୁଇଁ। ତ ସବୁ ମାନେ ଯେତ୍କି ମୋର୍ କଥାକେ ବୁଝି ପାରୁଛନ୍, ସବୁ ଲେଡ଼ିଜ୍ ମାନକେ, ସବୁ ବହେନ୍ ମାନକେ, ସବୁ ମା ମାନକେ ମୁଇଁ ହାତ ଯୋଡ଼ି କରି କ୍ଷମା ମାଗୁଛେ। I am very very sorry, ମୋକେ ମାଫ୍ କରିଦିଅ। ମୋର୍ନୁ ବହୁତ ବହୁତ ବଡ଼ ଭୁଲ୍ଟେ ହେଇଯାଇଛେ। ମାନେ ଇଟା ଖେଲ୍ ଖେଲ୍ ନେ ଭୁଲ୍ ହେଲା ବୋଲ କି ଯାଁଟା ବି ମୁଇଁ ଜାଣି ନି ପାରବା, ବାକି ଭୁଲ୍ ହେଇଯାଇଛେ। ମୋକେ ମାଫ୍ କରିଦିଅ, ଏନ୍ତା ଭୁଲ୍ ଆର୍ ମୁଇଁ କେଭେ ନାଇଁ କରେ। ତ ଆପଣମାନକେ ଇଟା ମୋର୍ ରିକ୍ୱେଷ୍ଟ ଏ ଯେ ମୋର୍ ନାଁ ଥି ଯେନ୍ ମାନେ କେସ୍ ଇଟା ସେଟା ହଉଛେ, ପୋଲିସ୍ ଷ୍ଟେସନ୍ ଇଟା ଯେନ୍ଟା ମାନେ ବି ହେନ୍ତା ପ୍ଲିଜ୍ ନାଇଁ କରୁନ୍। କାଏଁ ଯେ କି ମୋର୍ ଏବାର୍ ସିଚୁଏସନ୍ ବହୁତ ଖରାପ ଅଛେ। ମୁଇଁ କାହାକେ ଚଉଲ୍ ଦାଲ୍ ନାଇଁ ମାଗବା, ପଇସା ନାଇଁ ମାଗବା ଏନ୍ତା ଇ ଭିଡ଼ିଓ ଦ୍ୱାରା। ବାକି ମୁଇଁ ସତ୍ କଥା କହୁଛେ, ମୋର୍ ହାଲତ, ମୋର୍ କଣ୍ଡିସନ୍ ଖରାପ ଅଛେ। ଆର୍ ଆପଣମାନେ ଯଦି ହେନ୍ତା ମକେ କେସ୍ ଫେସ୍ ଇଟା ସବୁ ଚାଲଲା ବୋଲେ ମୋର୍ ହାଲତ ଫେର୍ ଥରେ ବିଗିଡ଼ି ଯିବା, ମାନେ ବହୁତ ଖରାପ ହେଇଯିବା। କାଏଁ ଯେ କି ଏବେ ତ ଯାହା ଖରାପ ଅଛେ, କିନ୍ତୁ ମୁଇଁ ଭୁଲ୍ କରିଛେଁ, ବହୁତ ବଡ଼ ଭୁଲ୍ କରିଛେଁ, ଇଟା ମୁଇଁ ନିଜେ ମାନୁଛେଁ। ମୁଇଁ କାହାକେ ଇ ଭିତରକେ ନାଇଁ ଆନବା, ଇ କଲା ସେ କଲା ବୋଲିକିନା। ମୁଇଁ ନିଜେ ବହୁତ ବଡ଼ ଭୁଲ୍ କରିଛେଁ। ମୁଇଁ ଆପଣମାନକେ ହାତ ଯୋଡ଼ି କରି କ୍ଷମା ମାଗୁଛେଁ। I am sorry. ମାନେ ସବୁ ନାରୀ ମାନକେ, ସବୁ ଲେଡ଼ିଜ୍ ମାନକେ, ସବୁ ମୋର୍ ବହେନ୍ ମାନକେ, ମୋର୍ ଦ୍ୱାରା ଡିସରେସ୍ପେକ୍ଟ ହେଇଯାଇଛେ। ବହୁତ ଖରାପ ୱାର୍ଡ଼ ମୁଇଁ ୟୁଜ୍ କରିଛେ, ଯେନ୍ଟା କି ନାଇଁ କରବାର୍ କଥା। ବାକି ଏନ୍ତା ହେଇଗଲାନ ତ ହେଇଗଲାନ, ଏବେ କାଁଟା କରମି ମୁଇଁ? ବାକି ଆଗକେ ମୁଇଁ ଏନ୍ତା କେଭେ ନି କରେ। ଇଟା ମାନେ ଦିଲ୍ ସେ କହୁଛେ, ମୁଇଁ ଆଗକେ ଏନ୍ତା କେଭେ ନି କରେ, ମକେ ବିଶ୍ୱାସ ରଖୁନ୍। ଆଉ ଇ ଥରେ ନା ମତେ ଖାଲି ମାଫ୍ କରୁନ୍ ସମସ୍ତେ, ପ୍ଲିଜ୍। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ।